ଦୋସ୍ତ, ସମସ୍ତଙ୍କୁ ମୋର୍ ନମସ୍କାର। ଆମେ ଗୁଟେ ଏନ୍ତା ଜାଗାକେ ଆସିଛୁଁ, ଆପଣମାନେ ସେ ଜାଗାକେ ଦେଖିଲେ ଭୁଲି ଏଖା ନି ପାରନ୍। ଗୁଟେ ଆମର୍ ଜିଲ୍ଲାର ଗୁଟେ ଛୋଟିଆ ଗାଁଟେ ଗୁଟେ, ବହୁତ ସୁନ୍ଦର ଲାଗଲା ସେ ଗାଁକେ, ଯେ ଆପଣମାନକେ ସେ ଜାଗାକେ ଦେଖାମି ବୋଲି ମୁଇଁ ଇଟା ଆସିଛେଁ। ସେ ଜାଗାର ଗୁଟେ ଦୃଶ୍ୟକେ ଦେଖିଲେ ଆପଣ ବହୁତ ବହୁତ ସୁନ୍ଦର ଆଉ ଆନନ୍ଦ ହେଇଯିବେ। ଆଉ ଯେତେ ସୁନ୍ଦର ଏଇ ଗାଁଟେ ଭଲ୍ ଲାଗୁଛେ, ଆପଣମାନକେ ଦେଖାମି। ଆଉ ସମସ୍ତେ ଦେଖିବେ ଆଉ ଖୁସି ହେଇଯିବେ ଯେନ୍ତା ଜାଗାଟେ ଅଛେ। ଯେ ଆଜ୍ଞା ମାନେ, ମୁଇଁ ପଚରୁଛେ, ଯେନ୍ ଇ ଆମର୍ ଖଟ୍, ଯେନ୍ ଚାଉଲ୍ ଦେଖିଲେ ଆପଣମାନକେ ତ କହଲି ଯେ ସେନ ଦେଖନ୍ ରାଇସ୍ କି, ଆର୍ ଆପଣମାନେ ରାଇସ୍ କେନ୍ତା ଖାଏସନ୍ ଯେ ସେଟା ବତାବେ। ଦେଖନ୍ ରାଇସ୍‌ର କଥା, ତାମାନେ ଆମର୍ ମା ଗୁଟେକେ ପଚରାମ ଯେ ଏକ୍ଚୁଆଲି ଇଟା ଇ ଚଉଲ୍ ବନୁଛେ ଯେ ନିଜର୍ ତିଆରିଟେ ନାଇଁ କେଁ? ହଏ, ନିଜର୍ ତିଆରିଟେ ନେ ଗୋ। ଯେ ଇଥି ଖତ୍ ସାର୍ ନି ଦିଅନ୍? ଖତ୍ ସାର୍ ନି ଦେଲାଟେ ନେ। ପୁରା ଏନ୍ତା ଅଟୋମେଟିକ୍ ହଉଛେ ନାଇଁ ନି କେଁ? ହଏ। ଟ୍ରାକ୍ଟରରେ ଧାନ୍ ବୁନଛନ୍ କି ହଲ୍ ଥି? ହଲ୍ ଥି। ଦେଖନ୍ କେତେ ସୁନ୍ଦର ଭାବରେ ହଲ୍ ଥି ଧାନ୍ ବୁନ୍ଦୁଛନ୍, ଆଉ ତାକର୍ ସୁପାରେ ତାକର୍ ଧାନ୍ ଚଉଲ୍‌କେ ଦେଖନ୍ କେତେ ସୁନ୍ଦର ଭାବରେ ଅଛେ, ପୁରା ନେଚୁରାଲ ଦେଶୀ ବାଲା ଏଇଟା। ଆଉ ଏଇଟା ଯେନ୍ କଲା କଲା ଦେଖୁଛେ, ଏଇଟା ପୁରା ପ୍ରୋଟିନ୍। ଢିଙ୍କି କୁଟା ଚାଉଲ୍, ଢେକି ନେ କୁଟଛନ୍ ଏକା ଯେ? ହଁ, ମିଲ୍ ନେ କୁଟାଲାଟା ବୋଲଛନ୍। ବେଲେ ଏବେ ପରମ୍ପରା ତ ଢେକିକି ଗଲାନେ। ଇଟା ହେଲା ତାକର୍ ଗାଁ ବନ୍ଧ। ତମେ ଇ ବନ୍ଧ ନେ ଗାଧଛ କେଁ? ହଁ, ବନ୍ଧ ନେ ଗାଧସୁଁ। ହେଁ? ବନ୍ଧ ନେ ଗାଧସୁଁ ନା। ଇଟା ମୋବାଇଲରେ କେନ୍ଟା ଦେଖୁଛ? ନାଇଁ, ଭିଡିଓ ଟିକେ ଦେଖୁଛି। ଭିଡିଓ ବନ୍ଦ କର ଟିକେ ନା, ଆମେ ସେନ କହସୁଁ ଯେ ଇ ବନ୍ଧ ଥି ଗାଧଛ? ଯେ ଏଡ଼କି ବଡ଼ ପାହାଡ଼ ଥି, ଯେନ୍ ଘେରାଉ ପାହାଡ଼ ଥି, ଇଟା ପେନ୍ ଅଟସି କି ଥିସି ନାଇଁ ଲେଗେ? ଥିସି ନାଇଁ? ବହୁତ ପେନ୍ ଅଛେ ନି କେଁ ଏଥି? ଦେଖୁନ୍ ଆଜ୍ଞା, ଏନ ଯେତେ ପେନ୍ ବହୁତ ରହସି ବୋଲୁଛନ୍। ଏଟା ଖୁଟା ଗୁଟେ, ଏଟା ବହୁତ ଯେନ୍ ଲାଇନ୍ ଖମା ଆଣିକି ଏଟା ଗୁଟେ ଗାଡ଼ିଛନ୍। ଆଗର୍ ଦିନ ଚାଷ୍ ବାସ୍ କରୁଥିଲେ କି, ଏନୁ ପେନ୍ ତାକର୍ ଇଲେ ହଉଥିଲା ଯେ ସବୁବେଲେ ଏଟା ପେନ୍ ତ ସେଟା ଖରା ମାସେ ବି ଆପଣ ଇ ଗାଁନେ ଇ ପ୍ରକାର କରି ମନାସନ୍, ତାମାନେ ଦୀପାବଲି ଦିନେ ଏନ୍ତା ହି ଗାଈକେ ଆଗେ ଖାବାକେ ଦେସନ୍, ତାପରେ ସେନୁ ଛୁଆ ପିଲା ବି ଖାଏସନ୍। ଆର୍ ଏନ୍ତି ଏକା ତାକର୍ ପରମ୍ପରା ଇ ଗାଁର। ଆମେ ଦୀପାବଲି ଦିନେ ଯାଇଥିନୁ ଯେ ଦେଖନୁ ଯେ ଇ ପ୍ରକାର ସ୍ଥିତି ଥିଲା। ତାଙ୍କର୍ ଗାଁର ଏନ୍ତା ହି ସମସ୍ତେ ମାନସନ୍। ଆଉ ଯେନ୍ତା ଛତିଶଗଡ଼ରେ ଯେନ୍ତା ପରମ୍ପରା ଥିସି, ହେନ୍ତା ଇମନେ ବି ସେଦିନ ଏନ୍ତି ଖିଚଡ଼ି ଭାତ୍ ରାନ୍ଧି କରି ଇମନ ତାମାନେ ଗାଈକେ ଆଗେ ଖୁଆସନ୍, ଆର୍ ତାପରେ ସେନୁ ଛୁଆ ପିଲା ବି ନେଇକରି ବି ଖାଏସନ୍। କେତେ ସୁନ୍ଦର କଥା ବି ଏ, ତାକର୍ ପରମ୍ପରା ହେନ୍ତା ଅଛେ ବି। ଏନ୍ତା ଏନ୍ତା ବ୍ଲଗ୍ ଦେଖବାର୍ ଲାଗି ହେଲେ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍, ସେୟାର କରୁନ୍। କେନ୍ତା ଲାଗଲା ଆମର୍ ଭିଡ଼ିଓକେ ଯେ କମେଣ୍ଟ ମାଧ୍ୟମରେ ବତଉନ୍। ଆଉ ଏନ୍ତା ଏନ୍ତା ଭିଡ଼ିଓ ଆର୍ ଆଗକେ ଆସବାକେ ଯାଉଛେ। ଆପଣମାନେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ।